ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା 3 ତାରିଖର ଭିଡିଓ, ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଦେଖୁନ୍ ଆଗକେ ଭିଡିଓକେ। ଭିଡିଓକେ ଦେଖୁନ୍, ଜାନିପାରବେ। ମୁଇଁ ଫିର୍ ଥରେ ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ ଲିଆ ଆଉ ଅରୁଆ ଚାଉଲ୍ ଦେଇକରି ଯେନ୍ ବନେଇଥିଲି ଚକେଲ୍ ପିଠାର ରେସିପି, ଫିର୍ ଆଜକା ସେୟାର କରୁଛେଁ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ଆଉ କିନି ମୁଇଁ ଟିଫିନ୍‌ରେ ଟିଫିନେ ଅରୁଆ ଚାଉଲ୍ ବତୁରେଇଥିଲି ଆଉ ଦୁଇ ଟିଫିନ୍ ଲିଆ ଦଉଛେଁ। ତ ଦେଖୁନ୍, ଆଉ ଚାଉଲ୍‌କେ କିନି ମୁଇଁ ଧୁଇ ଧୁଆ କରି ରଖିଛେଁ। ଆଉ ଏଟା ଲିଆକେ କିନି ଟିକେ ବତୁରେଇ ନେମି, ଧୁଇ ନେମି ବେଲେ ବେଲ୍ ବୁଲା ଥିସି, ତ ଧୁଇ ନେଲେ କିନି ଭଲ୍ ହେସି। ତ ଦେଖୁନ୍, ଆଉ ବହୁତ ବଢ଼ିଆ ଲାଗ୍ସି। ତ ମତେ କମେଣ୍ଟରେ କହିଥିଲେ କେନ୍ତା ଲାଗ୍ସି ଲିଆ ପିଠା, ଲିଆ ଦେଇକରି ପିଠା ବେଲେ ବହୁତ ବଢ଼ିଆ ଲାଗ୍ସି। ଥରେ ଅଧେ ଆପଣମାନେ କରି ଦେଖୁନ୍, ଜାନବେ। ଆମକୁ ତ ବଢ଼ିଆ ଲାଗ୍ସି। ତ ମୁଇଁ ସେଦିନ ତ ଚକେଲ୍‌ର ସେୟାର କରିଥିଲି, ଆଉ ଆଜକା ମୁଇଁ କିନି ଆପଣମାନଙ୍କର ସାଙ୍ଗେ ପୁଡ଼ାଲା ପିଠାର ରେସିପି ସେୟାର କରମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ତ ଜାନିପାରବେ ମୁଇଁ କେନ୍ତା କରି ବନଉଛେଁ। ତ ଦେଖୁନ୍, ମୁଇଁ କିନି ଇଟା ଅରୁଆ ଚାଉଲ୍‌କେ କିନି ଢଲେଇ ଢୁଲା କରି ରଖିଥିଲି ତ ଆଗନୁ, ଆଉ ଅରୁଆ ଚାଉଲ୍‌ଟା ସାଙ୍ଗେ ସାଙ୍ଗେ ବତୁରି ଯାଏସି କହୁନ୍ ତ। ଆଉ ଅରୁଆ ଚାଉଲ୍ ଆଉ ଲିଆର କିନି, ଅରୁଆ ଚାଉଲ୍ ଏ, ଲିଆ ବି ଅରୁଆ ଏ, ତ କିନି ଏନ୍ତାଟା କିନି ଉପାସ୍ ବଲା କଲେ ବି ଏନ୍ତା ଚକେଲ୍ ପିଠା କରି କରି ଆପଣମାନେ ବି ଖାଇପାରବେ। ତ ଏଇଟା ଅରୁଆ ଚାଉଲ୍ ବତୁରି ଯାଇଥିଲାନ। ଆଉ ଦେଖୁନ୍, ଯେନ୍ ଲିଆକେ ମୁଇଁ ଧୁଇ ନେଇଥିଲି, ତ ବେଲ୍ ବୁଲା ଥିସି, ତ ଧୁଇ ନେଲେ ଭଲ୍ ହେସି। ଆଉ ଦୁହିଟାକେ ମିଶେଇ କରି ବାଟ୍ମି, ତ ଏନ୍ତା ବାଟ୍ଲେ କିନି ବଢ଼ିଆ ହେସି। ସବୁଦିନ ତ ବିରି ପିଠା ଖାଉଛୁଁ, ତ ଦିନେ ଅଧେ କରି କରି ଦେଖୁନ୍, ଆଉ କେନ୍ତା ଲାଗ୍ବା ଯେ ବି କମେଣ୍ଟରେ ବତାବେ। ଆଉ ବଢ଼ିଆ ଲାଗ୍ସି। ତ ଦେଖୁନ୍, ବାଟି ବି ହେଇଗଲାନ ପିଠଉ। ତ ଏଟାକେ କିନି ମୁଇଁ ଫ୍ରିଜରେ ଥୁଇନେମି। ମତେ ତ 4 ତାରିଖ ବନାବାର ଅଛି, ଏଟା ତ 3 ତାରିଖର ଭିଡିଓ, ତ 2 ଦିନର ଭିଡିଓକେ ମୁଇଁ ଏଥି ଏଡ୍ କରିଛେଁ। ତ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ପିଠଉଟା, ପୁରା ଧଲା ଦିଶୁଛେ। ତ ଏଟା କିନି ଆମର୍ ଜୁନ୍ହା ଫ୍ରିଜ୍ ଏ, ମୋର୍ ବିହା ବେଲର୍ ଫ୍ରିଜ୍, ତ 25 ବରସ୍ ବି ହେଇଗଲାନ, ଭାଙ୍ଗି ଭଙ୍ଗା ବି ଗଲାନ। ତ ଚଲୁଛେ, କାମ୍ ତ ଚଲୁଛେ ଇହାଦେ, ବେଲେ ଥାଉ ବୋଲସିଁ, ବଢ଼ିଆ ଅଛେ ଫ୍ରିଜଟା, ବହୁତ ବଢ଼ିଆ ବାହାରଲା। ଆଉ ଦେଖୁନ୍, ଇଆଡ଼େ କିନି 4 ତାରିଖର ଭିଡିଓ ଏ, ତ ସକାଲ ବି ପାଇଗଲା। ତ ମୁଇଁ, କ୍ରିଷ୍ଣା ଗାଧି ଥିଲାନ କହୁନ୍ ତ, ତ କ୍ରିଷ୍ଣା ବି ଗାଧସି, ମୁଇଁ ବି ତାର୍ ସାଙ୍ଗେ ସାଙ୍ଗେ ଗାଧି ନେସି। ଆଉ ସକାଲୁ ଗାଧବ ବେଲେ କିନି କବାର୍ ପୁରା ଉସରି ଯାଏସି ବଲି ଲାଗ୍ସି। ସକାଲୁ ଗାଧି ନେଲେ କିନି ଗାଧଲ, ତାର୍ ପରେ ବାକି ଯେନ୍ କବାର୍ ମାନେ ଥିସି ମନ୍‌କେ ମନ୍ କରବ। ତ ଏଇଟା କିନି କ୍ରିଷ୍ଣା ଗାଧି ଗୁଧା ସାରଲା, ଆଉ ଇଆଡ଼େ ତାର୍ ପୂଜା ବିଧି କରୁଛେ। ତ ଏଇଟା ଟିକେ ଭିଡିଓ ବନେଇ ନେଇଥିଲି। ସକାଲୁ ସକାଲୁ ଟିକେ ଅନ୍ଧାର୍ ଥିସି, 4 ବଜେନୁ ଉଠ୍ସି ବେଲେ ମୁଇଁ ବି ତାର୍ ସାଙ୍ଗେ ସାଙ୍ଗେ ଉଠିକରି ଗାଧି ନେସି। ତ ତାପରେ ଗାଧି ସାରଲେ ମୁଇଁ ବି ଗାଧସି। ଆଉ ଏଇଟା କରୁଛେ ଆମର୍ କ୍ରିଷ୍ଣା ପୂଜା। ତ ଆଜ୍ ହଉଛେ 2 ନମ୍ବର ପାଲି ନବରାତ୍ରର। ତ ସମସ୍ତଙ୍କୁ କିନି ନବରାତ୍ର ଉପଲକ୍ଷେ ବହୁତ ବହୁତ ଶୁଭେଚ୍ଛା। ଆଉ ନବରାତ୍ରଟା ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ତ କେଭେ ନାଇଁ ଦେଖିଥି, ଆମର୍ କ୍ରିଷ୍ଣା ଏଟା ଫାର୍ଷ୍ଟ ଟାଇମ୍ କରୁଛେ। ତ ଆମର୍ ଘରେ କିନି ଏତେ ଶାନ୍ତି ଲାଗୁଛେ। ତ ମା ଦୁର୍ଗାଙ୍କର ଫଟୋ ବସାଲା ହେଇଛେ, ପୂଜା କରସି ବେଲେ ବହୁତ ବଢ଼ିଆ ଶାନ୍ତି ଲାଗ୍ସି। ତ ଆପଣମାନେ କିଏ କିଏ କରସନ୍ ଯେ ନବରାତ୍ର ବି କମେଣ୍ଟରେ କହେବେ। ତ ଏଟା ତ ଆମର୍ କ୍ରିଷ୍ଣା 9 ଦିନ ତକ୍ କରବା ନବରାତ୍ର। ତ ସକାଲୁ ଗାଧି ନେସି ଆଉ ପୂଜା ପାଠ କରସି, ତାର୍ ପରେ ରେଡି ହେସି ଆଉ ସ୍କୁଲକେ ଯାଏସି। ତ ସକାଲୁ ବଢ଼େ ପୁରୁ ଉଠଲେ ଯେ ତ କହୁନ୍ ତ ଫେର୍ ସ୍କୁଲକେ ଯିବାର୍ ଥିସି କିନି ତାହାକେ, ତ ବଢ଼େ ପୁରୁ ଉଠସି, ଗାଧି ଗୁଧା କରି ତାର୍ ପୂଜା ପାଠ ସାରସି, ତାର୍ ପରେ ଯାଏସି ସ୍କୁଲକେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓ। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍, ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରୁନ୍, ଆଉ ଆପଣମାନଙ୍କର ସପୋର୍ଟ ହେଲେ ଯାଇକି ମୋର୍ ଚ୍ୟାନେଲ୍‌ଟା ଆଗକେ ବଢ଼ି ପାରବା। ତ ପ୍ଲିଜ୍ ସପୋର୍ଟ ବି କରୁନ୍ ମୋର୍ ଚ୍ୟାନେଲ୍‌କେ। ଆଜ୍ ହଉଛେ ନବରାତ୍ରର 2 ନମ୍ବର ଦିନ, ବ୍ରହ୍ମଚାରିଣୀ ମା'ଙ୍କର ପୂଜା ଆଜକା। ତ ଆଜ୍ ଆମର୍ କ୍ରିଷ୍ଣା କିନି ଗୁଡ଼୍ ଆଉ ଚିନି ପେନ୍ ଛଡ଼ାଲା, ଆଉ ଏଟା କିନି ପେନ୍ ପନା ଛଡ଼େଇ ସାରଲା। ତାର୍ ପରେ ଆଲତିର ମୁଇଁ ଦୀପ ଗୁଟେ ବି ରଖିଛେଁ, ତ ମା ଦୁର୍ଗାଙ୍କୁ କିନି ଆଲତି ବି କରୁଛେ, ବହୁତ ବଢ଼ିଆ ଲାଗ୍ସି। ତ ଏଥି କିନି ମୁଇଁ ଟିକେ ଗୀତଟେ ଭରିଥିଲି, ତ ଘାଏ ଏଡିଟ୍ କରିଥିଲି ବେଲେ କପିରାଇଟ୍ ବତାଲା ବେଲେ ଫେର୍ ମହା ମୁସ୍କିଲ୍, ମତେ ଫେର୍ ଘାଏ ଏଡିଟ୍ କରବାର୍‌କେ ପଡ଼ଲା। କେନ୍ତା ଯେ କେନ୍ ଗୀତ ଗୁଟେ ଦେମି ବେଲେ କିନି କପିରାଇଟ୍ ହେଇଯାଏସି କେନ୍ତା, ମୁଇଁ ତ ଟିକେ ହେଥିର୍ ବାବଦରେ ନାଇଁ ଜାନେ। ହେଥିର୍ ଲାଗି ସାଉଣ୍ଡ କିନି ମୁଇଁ ଗୀତ ଗୁତା ନାଇଁ ଦିଏଁ, ଭଏସ୍ ଦେସି। ତ ଦେଖୁନ୍, ଏଟା ଆଲତି ବି କରୁଛୁ, ଏତ୍କି ବଢ଼ିଆ ଲାଗ୍ସି କିନି, ଅନ୍ଧାରୁ ଅନ୍ଧାରୁ ଉଠବ, ଗାଧବ, ପୂଜା କରବ ବେଲେ କିନି, ଭଜନ ଟିକେ ବଜେଇ ନେଇଛେ ବେଲେ ବହୁତ ବଢ଼ିଆ ଶାନ୍ତି ଲାଗ୍ସି, ବହୁତ ବଢ଼ିଆ ଲାଗୁଛେ। ଆମର୍ ଘରେ ପୂଜା ପାଠ କରୁଛେ ଆମର୍ କ୍ରିଷ୍ଣା ବେଲେ ଏଟା କିନି ଆଲତି କରି ନଉଛେ। ତ ଆଜକା କିନି ପଞ୍ଚାମୃତ ବି ବନେଇଥିଲା, ଗୁରସ୍, ଦହି, ଘି, ମହୁ ଆଉ ଗୁଡ଼୍ ଦେଇକରି। ତ ମା ଦୁର୍ଗାଙ୍କର୍ ନୁ ପେନ୍ ଛଡ଼ାଲା, ତାର୍ ପରେ ତାର୍ ପୂଜା ପାଠ୍ ସାର୍ସି ଆଉ ସ୍କୁଲ୍କେ ଯାଏସି ରେଡ଼ି ହେଇକରି। ତ ଦେଖୁନ୍ ଆଗକେ ଭିଡିଓକେ, ଆଉ ଯେନ୍ଟା ହଉଛେ ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ଟିକେ ସେୟାର୍ କରୁଛେଁ। ଆଉ କେନ୍ତା ଲାଗୁଛେ ଆପଣମାନଙ୍କୁ ଯେ ବି କମେଣ୍ଟରେ ବତାବେ। ଆଉ ପାଇକମାଲରେ ତ ଦୀପ ବସେଇଛେ କୁହନ୍ ତ, ତ ଅଖଣ୍ଡ ଦୀପ ବସାଲା ହେଇଛେ। ଆଉ ହେନୁ ବି ପୂଜା କରସି ଆଉ ଘରେ ବି ପୂଜା କରି କରି ଯାଏସି ସ୍କୁଲ୍କେ। ଆସ୍ଲେ ଫେର୍ ସନ୍ଧ୍ୟା ଦେଖାସି। ତ ଦେଖୁନ୍, ଇଟା ଆଲତି ବି କରି ସାରଲାନ। ଆଉ ସିଆଡ଼େ ଆମର୍ କ୍ରିଷ୍ଣା କିନି ପୂଜା ପାଠ୍ କରି ସାରଲା, ତାର୍ ପରେ କିନି ଅନ୍ଧାର୍ ଅନ୍ଧାର୍ ହେଇଥିସି ତ ବାବୁ ବି ନାଇଁ ଉଠିଥାଏ, ତ ତାର୍ ଲାଗି ମୁଇଁ ଇଟା ବନେଇ ନଉଛେଁ। ଇହାଦେ ପହେଲା କିନି ଲେସୁନ୍ ଟିକେ ଉଁଚେଲି ନଉଛେଁ, ଲେସୁନ୍, ପତାଲି, ଶୁଖା ମିର୍ଚା ଦେଇକରି ଚଟନି ବାଟିମି ଆଉ ଧନିଆ ପତର୍ ଟିକେ। ତ ଏଇଟା ପହେଲା ଲେସୁନ୍କେ ଉଁଚେଲି ନଉଛେଁ। ଲେସୁନ୍ ଯେନ୍ ଦାମ୍ ହେଇଛେ କିନି କହନ, କାଣା ବେଶୀ ବାଟ୍ବ, ତିନ୍ ଚାର୍ କୁଲ୍ ବାଟ୍ଲେ ହେଲା। ତ ଏଇଟା କିନି ଆଲୁ ବଏଲ୍ ବି ରଖିଛେଁ, ଧନିଆ ପତର୍ ଟିକେ ବି ରଖିନେଇଛେଁ। ଆଉ ଏଇଟା କିନି ଲେସୁନ୍କେ ଉଁଚେଲି ସାରଲି, ତାର୍ ପରେ ଯେନ୍ ଧନିଆ ପତର୍ ରଖିଥିଲି ଏଟା ଖୁରି ଗୁଟେ ଥି କାଟି ନଉଛେଁ। ଆଉ ନାନୀ ସାଙ୍ଗେ ଏଟା କଥା ହଉଥିଲି, କେନୁ ଆନ୍ମା ରେ ଲଟା ବୋଲିକରି ପଚରୁଥିଲି ନାନୀ। ଯେନ୍କେ ହଉ ଯିମା ଟିକରା ଟୁକରି ନିକେ, ଆଉ ଛୁଆମାନେ ତ କରବେ ପୂଜା ପାଠ୍, ଆଉ ନାଇଁ ଆନ୍ଲେ କେନ୍ତା କର୍ମା? ତ ଆଗନୁ ଖୁଣ୍ଟି ଖୁଟା କରି ଆନିଥିମା ବୋଲି ତାକର୍ ସାଙ୍ଗେ ଏଟା କଥା ହଉଥିଲି। ଆଉ କିନି ଏର୍ ମାନଙ୍କୁ ସର୍ବନାଶ ମାନେ ମାରି ନଉଛନ୍ ବେଲେ କିନି ଲଟା ବି ମରି ଯାଉଛେ, ତ ବଡ଼ା ତରସରେ ଲଟା ମିଲସି। ଆଉ ଯେନୁ ହଉ ଖୋଜି ନୁରି କରି ଆନ୍ଲେ ଯାକ୍। ତ ଏଇଟା କିନି ମୁଇଁ କୁଟ କୁଟି କରି କାଟି ନଉଛେଁ କଞ୍ଚା ମିର୍ଚା, ଚଟନି ପତର୍ ଆଉ ଉଏଲ୍ ଆଉ ଆଲୁକେ। ତ ଆଲୁକେ ରଖିଥିଲି ଆଉ ଆଲୁକେ କିନି ଛାଞ୍ଚି ନେବ ବେଲେ ଭଲ୍ ହେସି, ଯେନ୍ ମେଟ୍ ମୁଟା ଲାଗିଥିସି କିନି ସଫା ହେଇଯାଏସି ଆଉ ଭଲ୍ ବି ଲାଗ୍ସି ଏନ୍ତା ଛାଞ୍ଚି କରି କରବ ବେଲେ। ତ ଇ ଛଞ୍ଚା ଥି କିନି ମୁଇଁ ପହେଲା ନାଇଁ ଜାନୁଥାଇ, ଏଭେ ଏଭେ ଜାନ୍ଲିନ। ଆଉ ମୁଇଁ ତ ପନ୍ଖି ଥି କାଟ୍ସି, ଚକୁ ଥି ନାଇଁ ଜାନେ କାଟି କହୁନ୍ ତ। ଆଉ ଆମେ କାଣା ଚାଷୀ କିସାନୀ ଲୋକ୍, ଆମେ ତ ସବୁଦିନ୍ ଆମର୍ ଅଭ୍ୟାସ୍ ହେ ଇଟା ପନ୍ଖି ଥି କାଟ୍ବାର୍, ତ ଚକୁ ଥି ତ କେଭେ ନାଇଁ କାଟୁ। ତ ଏଇଟା ଛାଞ୍ଚି ନେଲି ଆଉ ପିଠା ଥି ଏନ୍ତା ଆଲୁ କାଟ୍ବ ବେଲେ କିନି ଟିକେ ଛୋଟ୍ ଛୋଟ୍ କୁଟ କୁଟି କରି କାଟ୍ଲେ କିନି ପିଠଉ ସାଙ୍ଗେ ମିଶି ଯାଏସି। ଆଉ ବଡ଼୍ ବଡ଼୍ କରବ ବେଲେ କିନି ଟିକେ ନାଇଁ ସିଝେ, ତ ଏନ୍ତା ଛୋଟ୍ ଛୋଟ୍ କରି କାଟ୍ଲେ ବଢ଼ିଆ ହେସି। ଆଉ ସୋଜ୍ ବି ପିଠା ବନାସନ୍ ଆଉ ଆଲୁ, ଉଏଲ୍, ଇଟା କଞ୍ଚା ମିର୍ଚା ଦେଇକରି ବନାବ ବେଲେ କିନି ପିଠଉ ଥି ଟିକେ ରାଗ୍ ରାଗ୍ କରସି, ବଢ଼ିଆ ବଢ଼ିଆ ଲାଗ୍ସି। ହେନ୍ତା କରି କରି ଦେଖ୍ବେ ଥରେ ଅଧେ ଆଉ ମତେ କମେଣ୍ଟରେ କହିଥିଲେ କେନ୍ତା ଲାଗ୍ସି ଲିଆ ପିଠା ବୋଲି, ତ ବହୁତ୍ ବଢ଼ିଆ ଲାଗ୍ସି। ଆଉ ସବୁଦିନ୍ ତ ଆମେ ବିରି ପିଠା ଖାଉଛୁଁ, ତ ଥରେ ଅଧେ ଏନ୍ତା ଲିଆ ଦେଇକରି ବନେଇ ଦେଖୁନ୍, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଆଉ ଯାର୍ ଯେନ୍ତା ପସନ୍ଦ କହୁନ୍ ତ, ଆମକୁ ତ ଭଲ୍ ଲାଗ୍ସି। ତ ମୁଇଁ ତ ହେଦିନ ଚକେଲ୍ ପିଠା ସେୟାର୍ କରିଥିଲି, ଆଉ ଆଜକା ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ ପୁଡ଼ାଲା ପିଠା। ଆଉ ବହୁତ୍ ବଢ଼ିଆ ହେଇଥିଲା ଆମର୍ ପୁଡ଼ାଲା ପିଠା। ଆଉ ଏନ୍ତା ଲିଆ ଦେଇକରି ବନାବ କିନି ପୁରା ଟାଣ୍ ହେସି ଆଉ ବଢ଼ିଆ ଲାଗ୍ସି, ପୁରା କୁରୁମ୍ କୁରୁମ୍। ତ ମୁଇଁ ଇଟା ଆଲୁକେ ଛୋଟ୍ ଛୋଟ୍ କରି କାଟି ନଉଛେଁ, ଆଲୁକେ ବି ଉଏଲ୍କେ ବି। ଆଉ ଛୋଟ୍ ଛୋଟ୍ କରି କାଟ୍ବ ବେଲେ କିନି ପିଠଉ ସାଙ୍ଗେ ମିଶି ଯାଏସି। ତ ପହେଲା କାଟି ନେମି, ତାର୍ ପରେ ଯାଇକି ମୁଇଁ ପିଠଉ ଦେମି। ତ ଇଟା ସବୁକେ କାଟି ନଉଛେଁ। ତ ଦେଖୁନ୍ ଆଗକେ ଭିଡିଓକେ, ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ ବି କରୁନ୍। ଆଉ ଆପଣମାନଙ୍କର ସପୋର୍ଟ ହେଲେ ଯାଇ ମୋର୍ ଚ୍ୟାନେଲ୍ଟା ଆଗକେ ବଢ଼ି ପାର୍ବା। ତ ଇଟା ସବୁକେ କାଟି ନେଲି, ଆଉ ଯେନ୍ ଜଗଡ଼ା ପଡ଼ିଥିସି କିନି ମୁଇଁ ଉଁଡ଼େଇ ଉଁଡ଼ା କରି ଫିକି ନେସି, ରଖିଥିବ ବେଲେ ଅବସ୍ଥା ହେସି। ତ ଦେଖୁନ୍, ଇଟା ଆମର୍ ଫ୍ରିଜ୍ ଏ, 24-25 ବରଷ୍ ହେଇଗଲାନ, ମୋର୍ ବିହା ବେଲର୍ ଫ୍ରିଜ୍ ଏ, ଯୌତୁକ୍ ଆନ୍ଲାଟା। ତ ବହୁତ୍ ଦିନ୍ ବେତର୍ ଗଲାନ କହୁନ୍ ତ। ତ ଏଟା ଫ୍ରିଜ୍ ଥି ରଖିନେଇଥିଲି, ଗୋଟେ ଚଟନି ବି ବାଟି ନେଲିନ। ଦେଖୁନ୍, ଶୁଖା ମିର୍ଚା ଲାଗିକରି ଲାଲ୍ ଦିଶୁଛେ, ବଢ଼ିଆ ଦିଶୁଛେ କଲର୍ ଚଟନିର। ତ ଏଥି ଲଟକିଥିସି, ତ ପାଏନ୍ ଟିକେ ଦେଇନେବ ବେଲେ ଧୁଇ ଧୁଆ କରି ଚଟନି ଥି ଝୋଲ୍ ଝୋଲ୍ କରି ଟିକେ କରବ ବେଲେ କିନି ବଢ଼ିଆ ଲାଗ୍ସି। ଆଉ ଆପଣମାନେ କେନ୍ତା କରି ବନାସନ୍ ଯେ ଚଟନିକେ ବି ବତାବେ। ତ ଦେଖୁନ୍ ଭିଡିଓକେ। ଆଉ ଏଇଟା ଚଟନି ବି ହେଇଗଲାନ ରେଡି। ଆଉ ଆମର୍ ବାବୁ ବି ସକାଲୁ ସକାଲୁ ଯାଏସି କିନି, ତ ତାର୍ ଲାଗି ମତେ ଟିକେ ହର୍ବର୍ ଥିସି। ଆଉ କ୍ରିଷ୍ଣା ତ ଏଇଟା ତାର୍ ଉପାସ୍ ଏ ବେଲେ କିନି ବାବୁ ଲାଗି ଆଉ ମୋର୍ ଲାଗି ବନାମି। ତ ଯେତ୍କି ଖାଏମୁ ହେତ୍କି ଗୁଲମି, ଆଉ ବେଶୀ ଯଦି ଗୁଲି ନେବ ବେଲେ ଫିକ୍ବ, ବେକାର୍ ହେଇଯାଏସି। ତ ହେଥିର୍ ଲାଗି କମ୍ ଗୁଲସି। ଆଉ ଏଇଟା ନୁନ୍ ଟିକେ ବି ଦେଇ ନଉଛେଁ, ଆଉ ନୁନ୍ ଟିକେ ଦେଇନେମି ଆଉ ସବୁ ଆଡ଼କେ ମିଶେଇ ନେମି, ତାର୍ ପରେ ବନାମି ପିଠା। ତ ଦେଖୁନ୍, ହେଇଗଲାନ ଏଇଟା ପିଠଉ ବି ରେଡି। ଆଉ ଏଇଟା କିନି ଚଟୁ ବି ବସେଇଛେଁ, ଆଉ ଏଥି ତେଲ୍ ଟିକେ ଦେଇନେମି। ଆଉ ପୁଡ଼ାଲା ପିଠା ଥି କିନି ତେଲ୍ ଟିକେ ନାଇଁ ଦେବ ବେଲେ ବି ଭଲ୍ ନାଇଁ ଲାଗେ, ଆଉ ତେଲ୍ ଟିକେ ଦେବ ବେଲେ କିନି ଲାଲ୍ ହେଇକରି ପୁରା ପୁଡ଼ସି। ତ ଏଇଟା ଚଟୁ ବି ଗରମ୍ ହେଇଗଲାନ, ତେଲ୍ ବି ଦେଇନେଲି, ଆଉ ଏଇଟା ପିଠଉକେ ଦେଇନେମି। ଆଉ ପିଠଉକେ ଏନ୍ତା ଦେବ କିନି, ପିଠଉକେ ଦେଇନେବ ଆଉ ହାତେ ଟିକେ ସବୁଆଡ଼େ ଫେଲେଇ ନେବ ବେଲେ କିନି ପତ୍ଲା ପତ୍ଲା ହେସି ଆଉ ବଢ଼ିଆ ଲାଗ୍ସି, ଟାଣ୍ ହେସି ଆଉ କୁରୁମ୍ କୁରୁମ୍ ଲାଗ୍ସି। ତ ଦେଖୁନ୍ ଆଜିର ଭିଡିଓ, ଭିଡିଓ ଟିକେ ବଡ଼୍ ହେଇଯାଇଥିବା, ବଡ଼୍ ହେଲେ ବି ଭଲ୍ ଲାଗ୍ବା ବୋଲିକରି ଆଶା କରୁଛେଁ। ତ ଭିଡିଓକେ ଦେଖୁନ୍, ଭିଡିଓକେ ଲାଇକ୍ ଟେ ବି କରୁନ୍, ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ ବି କରୁନ୍। ଦେଖୁନ୍, ପିଠା ବି ହେଇଗଲାନ ରେଡି, ଆଉ ଆମର୍ ବାବୁ ବି ହେଇଗଲାନ ରେଡି। ତ ତାର୍ ନାସ୍ତା ବି ତିଆର୍ ହେଇଗଲାନ, ଦୁହି ସାଇଡ୍ ଏନ୍ତା ଲାଲ୍ ହେଇଗଲା। ଦେଖୁନ୍ କେନ୍ତା ସୁନ୍ଦର୍ ଦିଶୁଛେ, ଆଉ ବତାବେ କେନ୍ତା ଦିଶୁଛେ ମୋର୍ ଲିଆ ପିଠାର ରେସିପି ଯେ। ଆଉ ଏଇଟା ଲାଲି ଚାହା ଚଟନି। ତ ଭିଡିଓକେ ଇନୁ ରଖୁଛେଁ, ଟାଟା।